ଆ, କାକି ଘରେ ଅଛେ। କାଇଁ ଗଲ, ଅଛ କି ନ ଘରେ? ହ୍ୟାଲୋ। କାହିଁ ଗଲେ, ଅଛନ୍ କି ନି? ଯାଇଛୁ କାକି, ନି ନ କେଁ? ନି ନ ବୋ? ନି ନ, ମନେ ମନେ ଭାଗିଛନ୍ ସବ୍। ହଁ, ସବ୍ ଭାଗିଛନ୍। ନି ଭାଗୁଛନ୍। କେନେ ଯାଇଛନ୍? କେ ଜାନେ କେନ୍ କେନ୍ ଯାଇଛନ୍। ଆମେ ତ ଯାଇଥିଲୁ, ଆମେ ସେ ବୁଢ଼ା ଧରନ୍ ଯାଇଥିଲୁ। ମାଛ, ମାଛ। ହେଟା କିଏ ଖାଇବା? ଛୁଆ ବାଗି ରଖିଛନ୍। ହେଁ? ହେଟା ଅଛନ୍ ନେ। ଅଛନ୍ ନା? ହଁ, ଯେ ଚୁରେ ଖାଇବା ହେଲେ ଖାଇବା। ଆମେ ସେ ବୁଢ଼ା ଧରନ୍ ମନ୍ଦିର ଯାଇଥିଲୁ। ଆଇଲୁ ଏଇଟା, ଯିସି ଫେର୍, କହି ତ ଥିଲି ଯେ ଫେର୍ କାଁ କହେବେ କାଁ ନି, କହେଲି ଆଉ ଯିସି ଆଉଥରେ କହେବି କହେଲି। କାଲ୍ ଭୋଜି କର୍ମା କହିଥିଲି। ସଭେ ଆସ୍ବ କହିଥିଲି। ଫୋନ୍ କରବି ନ, ଫୋନ୍ କରବି ନ, କାକେ ଯାଉଛନ୍ତି ନା? ହଁ। ଦେଖ, ବିଲୋକେ ଦେଖ। ଜୁଗିଛୁ ନା ବୋ? ଜୁଗିଥା। ଆମନେ ଦୁଇଟା ଅଛନ୍ ହେନ୍ତାଟା। ଇଟା ଦୁଇଟା ଅଛନ୍, ଆଉ ଗୁଟାଟା ହେ ମାମୁଁ ଘର୍ ଭାଗି ଦେସି। ଏରେ ଖାଇ ଖୁଆ ଆଏସି, ପେଟ୍ ନି ଭରବା ହେଲେ ପଲେଇ ଆଏସି। ହଁ। ଆର୍ ଯୋଉ ନିନ, ଫେର୍ କେବେ ଫୋନ୍ କରି ହେବା ନ, କାଁ କରବୁ? ଆ ବୋର୍ଡ ଘର୍ କେ ଟିକେ ଯିମା। ଏଇଠି ବାଟ୍ ନିନ। ଆ ବାଟ୍ ଦେଖ, ବୋଇଲେ ଯାଇକରି। ଆ ଚାଲ୍ ଚାଲ୍।